ହ୍ୟାଲୋ, ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଶ୍ୱରୀ। ଆଉ ଆଜି ରଥର ଭିଡିଓଟାକେ ମୁଇଁ ଆପଣମାନଙ୍କୁ ଦେମି ବୋଲୁଥିଲି, ରଥ ବେଲେ ମୀନା ବଜାରର ଭିଡିଓକେ। ଆଉ ମୋର୍ କେତେ ବହେନ୍ ମାନେ ଦେଖୁନ୍, ଇଟା କେତେ ବେଟିଛନ୍, ମୋର୍ ସୁନ୍ଦରୀ ସୁନ୍ଦରୀ ବହେନ୍ ମାନେ ଦେଖୁନ୍, ଏ ଦେଖୁନ୍, ସମସ୍ତଙ୍କୁ ଦେଖୁନ୍। ଆଉ ମୋର୍ ବହେନ୍ ମାନଙ୍କୁ ଭେଟୁନ୍ ସମସ୍ତଙ୍କୁ। ଆଉ ଇଟା ତ ମୋର୍ ପୁରା ବଡ଼ ଭିଉଅର୍ସଟେ, ଆର୍ ସବସ୍କ୍ରାଇବର ବି ହେ, ଆର୍ ସେ ମୋର୍ ସବୁ ଭିଡିଓକେ ଦେଖସି, ଆର୍ ସବୁ ଭିଡିଓ ମୋର୍ କମେଣ୍ଟ ବି ଦେସି। ବଡ଼ କଷ୍ଟମରଟେ ବି ଭଲ। ଆଉ ବଡ଼ କଷ୍ଟମରଟେ ବି, ସବୁ ମୋର୍ ବଡ଼ କଷ୍ଟମର। ମୋର୍ ଦୁକାନର କଷ୍ଟମର ବି, ଆଉ ଯେ ମୋର୍ ଭିଉଅର୍ସ ମାନେ ବି। ଆଉ ଆଜି ମୁଇଁ ଆପଣମାନଙ୍କୁ ଇ ମୀନା ବଜାରର କାଣା କାଣା ଦୁକାନ ବଜାର ଆସିଛେ, ଖାନା ପିନା ଆସିଛେ, ମୁଇଁ ସବୁ ଦେଖାବାକେ ଚାହୁଁଛେ। ଆଉ ଆପଣମାନଙ୍କୁ ଦେଖାମି, ଏମାନଙ୍କୁ ଦେଖିକିରି ଆର୍ ଭେଟିକିରି ବହୁତ ଖୁସ ଲାଗିଗଲା। କେତେ ବରଷ, 3 ବରଷ ପରେ ଇଟା, 2 ବରଷ, 3 ବରଷ ପରେ। ବୋଲେ ଦେଖୁନ୍, ଆମର୍ ପାପଡ଼ ଆସିଗଲାନ। ଆଉ କରୋନା ଲାଗି ତ 2 ବରଷ ରଥଯାତ୍ରା ନାଇଁ ହେଇ, ତାରପରେ ଇଟା ରଥଯାତ୍ରା ହେଇଛେ। ଆମେ ଇଟା 2 ବରଷ ପରେ ଆମେ ଇଟା ଭେଟ ପଡ଼ିଛୁ ସମସ୍ତେ। ଆଉ ବହୁତ ବହୁତ ବଢ଼ିଆ ଲାଗୁଛେ, କି ବଢ଼ିଆ। ଚାଲ, ଆଉ ମୋର୍ ଭିଡିଓ ଛାଡ଼ବାର୍ ଡେରି ଲାଗ୍ସି, କିନ୍ତୁ ମୋର୍ ଭଉଣୀର ଦେଖବାର୍ ଡେରି ନାଇଁ ଲାଗେ, ସେ ବହୁତ ଜଲ୍ଦି ଦେଖସି, ସାଙ୍ଗେ ସାଙ୍ଗେ ଦେଖସି। ଆଉ ସେଥିଲାଗି ବହୁତ ବହୁତ ଧନ୍ୟବାଦ। ଆଉ ଏନ୍ତା ରଥଯାତ୍ରା ସବୁ ବର୍ଷ ହଉଥାଉ। ହଁ, ଜଗନ୍ନାଥ ଭଗବାନ ସମସ୍ତଙ୍କୁ ଏନ୍ତି ଭଲରେ ରଖିଥାଉନ୍। ଆର୍ ମୋର୍ ଲାଗି ମୁଇଁ ବଡ଼ ଯେହେତୁ ତାଙ୍କର୍ ନାନୀଟେ, ମୁଇଁ ସମସ୍ତଙ୍କୁ ଶୁଭକାମନା କରୁଛେଁ। ଏନ୍ତା ଖୁସ୍ରେ ସମସ୍ତେ ଥାଉନ୍। ଆରୁ ଏନ୍ତା ସବୁ ବର୍ଷ ଭେଟ କରୁଥିସୁଁ। ଇଟା ହିଁ ମୁଇଁ ଭଗବାନଙ୍କ ଠାନେ ପ୍ରାର୍ଥନା କରୁଛେଁ। ଆର୍ ଆମର୍ ଖାନା ପିନା ଟିକେ ଦେଖୁନ୍, ତାରପରେ ଆମେ ମୀନା ବଜାର ବୁଲାମି, ତାରପରେ ଦୁଲି ଦେଖାମି, ଆଉ କାଣା କାଣା ଦୁକାନ ବଜାର ଆସିଛେ ଯେ ସେଟା ବି ଦେଖାମି, କାଣା କାଣା ସାମାନ ଆଇଛେ। ମୁଇଁ ମୋର୍ ଦୁକାନର ସାମାନ ତ ସବୁ ଦେଖଉଛେଁ, ବାକି ଯେନ୍ କାଣା କାଣା ସାମାନ ଆସିଛେ ସବୁ ଦେଖାମି। ଆଉ ଆମର୍ ପାପଡ଼ ଖିଆଟା ଟିକେ ଏନ୍ଜୟ କରୁନ୍। ଆଉ ବହୁତ ବହୁତ ବଢ଼ିଆ ଲାଗୁଛେ, 2 ବରଷ ପରେ ଯେହେତୁ ଇ ଦୃଶ୍ୟଟା ଫେର୍ ଦେଖବାକେ ମିଲୁଛେ। ଆର୍ ଇଥର ଆମର୍ ତରଭାକେ ବହୁତ ବଡ଼ ମୀନା ବଜାର ବି ଆସିଛେ। ଆର୍ ଏତ୍କି ଦୁଲି ଲେହେଟି ଆସିଛେ, ଲେହେଟି, ଆମର୍ ସମ୍ବଲପୁରୀ ଭାଷାର ଲେହେଟି ଆସିଛେ। ଆଉ ଖାନା ପିନା ବୋଲି ବହୁତ ବଡ଼, ବହୁତ ଷ୍ଟଲ୍ ଲାଗିଛେ। ଖାନା ପିନା ବି ଦେମି ଆପଣମାନଙ୍କୁ, ତାରପରେ ଦୁକାନ ବଜାର ବି ଦେମି। ଆର୍ ଆପଣମାନେ ମୋର୍ ଭିଡିଓକେ ଦେଖୁନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି ବୋଲେ ମୋର୍ ଚ୍ୟାନେଲ୍ର ନାଁ ଟିକେ କହିଦିଅ, ମହାମାୟା ସମ୍ବଲପୁରୀ ବ୍ଲଗ୍। ପ୍ଲିଜ୍ ସବସ୍କ୍ରାଇବ୍ କରୁନ୍ ଆର୍ ଯେ ଦେଖୁନ୍, ଲାଇକ୍ ବି କରୁନ୍ ଆଉ କମେଣ୍ଟ ଗୁଟେ ଗୁଟେ ବି କରୁନ୍। ଆଜି ଦୁଲିରେ ବସ୍ମା, ଆଉ ମତେ ବଡ଼୍ ଲେହେଟିରେ ତ ଡର୍ ଲାଗ୍ସି। ହଁ। ଆଉ ଟ୍ରେନ୍ରେ ବସବାର୍ ଲାଗି ଆସିଛୁ ଆମେ, ଟ୍ରେନ୍ରେ ବସ୍ମୁ ଏବେ। ଆଉ କେନ୍ତା ଲାଗ୍ବା ଯେ ମୁଇଁ ଆପଣମାନଙ୍କୁ ଦେଖଉଛେ ଟ୍ରେନ୍ରେ ବସଲେ। 2 ସାଲ୍ ପରେ ମୁଇଁ ଆସିଛେ ବସି ଏଠାନ୍କେ ଟ୍ରେନ୍କେ, ବଡ଼୍ ଲେହେଟିରେ ବହୁତ ଡର୍ ଲାଗ୍ସି। ଆଉ ଏখানে ବସ୍ମୁ ଆମେ, ଟ୍ରେନ୍ ଷ୍ଟାର୍ଟ ନାଇଁ ହେବାର୍ ତାଲି। ଚଲୋ, ବସ।